ଜୟ ମା ସମଲେଇ। ମୋର୍ ନୂଆ ଭିଡିଓକେ ସବକେ ସ୍ୱାଗତ। ଇଟା ତ ବ୍ଲଗ୍ ଭିଡିଓ ଗୁଟେ ନୁହେଁ, ଗୁଟେ ସେ ଛୁଟିଆ ଭିଡିଓ ହେ। 2 ଦିନ ହେଲା ଭିଡିଓ ରେକର୍ଡିଂ ନୁହେଁ କରେ। ଗୁଟେ ଦିନେ ଏନ୍ତା ହେଲା, ମୋର୍ ଦାଦା ମାନେ କାମ କରି ପଲାଲେ ତ ବାହାରକେ, ବୋଲେ ଭୁଜିଟେ କରଲୁ ଆଉ, ବୋଲେ ଭୁଜି ଲାଗି ହେଦି ପଲେଇଥିଲୁ ସବୁ, ବୋଲେ ହେ ଗୁଟେ ଦିନ ଥି ଭିଡିଓ ବନେଇ ନି ପାରଲି। ବନେଇ ନି ପାରଲି ମାନେ କାଣା କି, ମୋର୍ ମୋବାଇଲ୍ ଥି ଷ୍ଟୋରେଜ୍ ନି ଥାଇ, ବୋଲେ ଭିଡିଓ ରେକର୍ଡିଂ ମୁଇଁ ନିଜେ ନି କରେ, ଅଲଗା ଜଣଙ୍କର ମୋବାଇଲ୍ ଥି ଭିଡିଓ ରେକର୍ଡିଂଟା କରଲି, ବୋଲେ ସେ ବି ତ ପଲାଲା କାମ କରି, ବୋଲେ ଭିଡିଓ କ୍ଲିପ୍ ତାର୍ ନେ ରହିଗଲା, ବୋଲେ ମୋର୍ ନେ କିଛି ନି ରହି। ଲାଷ୍ଟଟା ମୋର୍ ଥି ଟିକେ କରିଥିଲି, ବୋଲେ ମୋର୍ଟା କେନ୍ ଠାନୁ ମୁଇଁ ଅପଲୋଡ୍ କରବି କି କେନ୍ଟା ଏଡିଟ୍ କରବି? ଆଉ ଆର ଦିନ ଭୁଜି ହେବା, ଆର ଦିନ କାଁ କରବ? ନିଶ ତ ଲାଗ୍ସି ତ, ଶୁଇ ଶୁଇ ତ ଦିନ ପଲେଇଗଲା ଦିନ ଗୁଟା ଥି। ବୋଲେ ହେ 2 ଦିନ ହେଲା, ହେ ଦିନ ବି ମୁଟେ ଭିଡିଓ ନି କରି। ଆଜ୍ ଗୁଟେ ଦିନ ଥି ବନାବାର କଥା ଭିଡିଓ। ଆଜ୍ SSC CHSL ଟା ବାହାରିଛେ 6 ତାରିଖ ନୁ, ପକାଇ ପକାଇ ବୋଲୁଛେଁ, ଆଜ୍ ନୁହେଁ ପକାଇ ତକର, ପଢ଼ାପଢ଼ି ବି ଷ୍ଟାର୍ଟ ନୁହେଁ କରେ। ବୋଲେ ଯେହେତୁ ଆମର୍ ଯେନ୍ ପ୍ରକାର ଫ୍ୟାମିଲି ହେ, ୟୁଟ୍ୟୁବ୍ ଥି ଭିଡିଓ ବନେଇକିରି ଯଦି କ୍ୟାରିୟର ବନାବି ବଲବ, ବୋଲେ କହେବେ ଯେ ବାବୁ ରେ, ବଡ଼ା ମୁସ୍କିଲ ହେ। ବାକି ହେଟା ନା କବି ସରକାରୀ ଚାକିରି ଗୁଟେ କରବେ, ତାହେଲେ ମେହନତ କରୁଛେଁ ବୋଲେ ଯେତେ ଟଙ୍କା ଲାଗ୍ବା ବୋଲବେ, ହେତ୍କି ଲୋକ୍ ଦେବେ ଘରେ। ଅନଲାଇନ୍ ତ ନୁହେଁ କରେ, ଅନଲାଇନ୍ କରବି। ଆଉ ହେତାର୍ ଲାଗି ପ୍ରିପେୟାର ଚାଲିଛେ। କେତେ ଦିନ ଭାବୁଥିଲି CHSL ଟା ପକାବି ବୋଲିକିରି, SSC ର ଅଲଗାଟା କିଛି ମନ୍ ନି ନ ଏଛେନ୍, ହେଟା ନ ଅଛେ। ବୋଲେ ହେଇଥିଲାଗି SSC CHSL ର ପଢ଼ାପଢ଼ି ଟିକେ ଚାଲିଛେ। ଆଉ ତାର୍ ବାହାରେ ବି ବହୁତ ଜିନିଷ୍ ଅଛେ। ଆଜ୍ ଦିନ ଗୁଟା ଥି କାମ ବୁତା ବି ହେଇଗଲା। ହେ ମର୍ଚି ଥି ପାଏନ୍ ଦିଆଟା ହେଲେ ତ ଗୁଟେ ଦିନ ଦେଖି ସାରିଛନ, ହେଟା ଆଉ ଦିନ ହେଲେ କେନେ ଭିଡିଓ ବନେଇକିରି ଦେଖାବି। ଆଉ ତାର୍ ବାକି ସକାଲେ ଯାଇଥିଲି ତ ବଡ଼େ ଧନା ସଁଟେ ଦେଖିଲି ତ ଯାଇ ମନ୍ ନି ଲାଗୁଥିଲା। ବୋଲେ ହେଦି କ୍ୟାମେରାଟା କେନ୍ ହିସାବେ ବାହାର କରି କ୍ୟାମେରା ଥି ଦେଖାବି, ମତେ ତ ତଲକେ ଦେଖି ଦେଖି ଯିବାର୍କେ ପଡୁଥିଲା ସାଁପ୍ ଲାଗି ଡରେ। ଆଉ ବାକି ବହୁତ ରେ କାମ ହେସି। ଆଉ କାଏଲ୍ ଗୁଟେ ଏନ୍ତା ହେଲା, ମୋର୍ ସାଙ୍ଗ ଗୁଟେ ବି ଆଇଥିଲେ କାଏଲ୍କା, ସାଙ୍ଗ ସାଙ୍ଗେ ଭେଟ୍ ହେଲୁଁ, ଭୁଜି ଯେନ୍ କରି ଯାଇଥିଲୁଁ, ତାର୍ ଫଟୋ ବି ଦେଇଦେବି। 2 ଦିନ ପୁରା ଏକ ନମ୍ବର ଥିଲା, ବଢ଼ିଆ। ଆଉ ଏଖେନ୍ ଗୁଟେ କଥା କହୁଛେଁ, ଏଖେନ୍ ଯତ୍ ପ୍ରକାର ଟାଇମ୍ ହେ, ଏଖେନ୍ ପିଲା କିରା ଏନ୍ତା ବହୁତ ଟେ ଅଛନ୍ ଆମର୍ ଏଜ୍ର, ଯେନ୍ କିରା ମାନେ +3 ସାରି ଦେଇଛନ୍, ଘରେ ଅଛନ୍। ବୋଲେ ଘରୁ ଗୁଟେ କଥା କହୁଥିସନ୍, ବାବୁ, ସାଙ୍ଗେ ପକାଲୁ କି ନି ବୋ, ପକାଲୁ କି ନି ବୋ ବୋଲିକିରି ଦିମାଗଟା ବାକି ବହୁତ ଖରାପ ହେସି। ତ ଯେ ଯେ ହେ ଏଜ୍ର ଜାଣା ମନ୍ ଲାଗୁଛେ ସେଟା କର। ଏଜ୍ ଥିସି, ବହୁତ ଟିକେ ଥିସି ଏଜ୍ଟା। ମିନିମମ୍ ତ 27 ବରଷ ଥିସି। ତୁମେ ଏଖେନ୍ ଯଦି 2 ବରଷଟେ ମେହନତ ବି ନି କରଲ, କେତେ 20 ବରଷ ହଉଥିବା, 21 ବରଷ ହଉଥିବା, 22, 23, 2 ବରଷ ବୁଲ ପୁରା ଯେତ୍କି ପାରୁଛ। ଯାହାକେ ଯଦି ପୁରା ଏତେ ସିରିୟସ୍ ଅଛ କ୍ୟାରିୟର ବନାବାର୍ ଲାଗି ଏତ୍କି ଜଲ୍ଦି ଯାଉନ୍ ନେ ବନ, ଆଉ ବାକି ଯାହାକେ ନି ନ, ଆରାମ ସେ ଜବ୍ ବି ସୁସ୍ତା କରବାର୍ ଅଛେ। ଆଉ ଫ୍ୟାମିଲି ପ୍ରେସର କାହାର ନି ନ କହ ତ, ଆମେ ହେଲେ କେନେ, ଆମର୍ ଘରେ କେହି ଚାକିରିଆ ନି ନ, ଆମେ ବି ହେନ୍ତା ହେ। ବାକି ଏଖନୁ ଏତ୍କି ଛୋଟ୍ ବେଲୁ 20 ବରଷ ହଉଛେ, କିଛି ନୁହେଁ ଜାନୁ, ଏଖନୁ ଯଦି ଜବ୍ ପ୍ରିପେୟାର ଲାଗିଯିମୁ, ଜବ୍ ପାଇଯିମୁ, ବୋଲେ ଲାଇଫ୍ ରେ ହେତି ବିଜି ରହିଗଲେ ହେଟା ସରଲା। ଏଖେନ୍ ଯେନ୍ ଟାଇମ୍ଟା ବୁଲି ପାରିଥିସୁଁ, ଏନ୍ଜୟ କରିଥିସୁଁ, ଜୁଆନ୍ ଟାଇମ୍ଟା ତ ନି ଆସେ। ବୋଲେ ହେଇଥିଲାଗି ଯେତ୍କି ଅଛେ କହୁଛେଁ, ଧୁମ୍ ବୁଲ, ଜାଣା ମନ୍ ଲାଗୁଛେ ହେଟା କର, ବିନ୍ଦାସ, କାହାରି କଥା ଶୁନନି। ଘର ଲୋକ୍ ତ ପ୍ରେସର ଦେବେ, ତାଙ୍କର୍ କାମେ କହେବେ ସବୁ। ମାନେ ଦାଦା ଟିକେ ଏନ୍ତା କହିଥିଲେ ଯେ ଆମେ ଏନ୍ତା କହେସୁଁ, କାଁ କାଁ ପକଉଛୁ କି ନି, ଏଟା କରୁଛୁ କି ନି, ଯେ ଖରାପ ଲାଗ୍ସି କାଁ ବୋ ତୋକେ ବୋଇଲେ, ହଁ, ଏନ୍ତା ତ କିଛି ନି, ପହେଲା ପହେଲା ଲାଗୁଥିଲା, ଏଥର ନି ଲାଗେ ବୋଇଲେ କହିଲେ, ଆମେ ତୋକେ ଭାବସୁଁ ନିଜର୍ ବୋଲି, କରବୁ ବୋଇଲେ କାଣା ଗୋଟେ ନା ତ ନି ବି କହେସୁଁ ବୋଇଲେ ସେ ଦାଦା। ତ ହେନ୍ତା କଥା ହେ, ଘର ଲୋକ୍ କହୁଥିବେ ହେନ୍ତା, ଯେନ୍ଟା ମନ୍ ଲାଗବା ହେଟା କରେ ବାବୁ, ଫ୍ୟାମିଲି ପ୍ରେସର ଥି ନି କର। କହିଦେଲେ ହେଲେ ପଛେ କେଠନେ ଯାଇକିରି ନିଜକେ ଦୁଃଖ ଲାଗବା ଯେ କାଁ କରି ଏନ୍ତା କରଲି ବୋଲିକିରି। ତ ଆଜିର ଭିଡିଓ ଥି ଏତ୍କି ନ କହେବି ଆଉ। ଜୟ ମା ସମଲେଇ।